ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ସଭେ ଭଲସେ ଥିବେ। ଭିଡିଓକେ ଦେଖିକିରି ଜାନି ସାରବେନ ଯେ ଇଟା କାଣା ହେଇଛେ। ତ ଆଉ ଡେରି ନାଇଁ କରିକିରି ଚାଲୁନ୍ ଜାନମା ଇଟା କେନ୍ତା କିରି ହେଇଥିଲା। ଏଟା 500 ଗ୍ରାମର ମାଛ। ମୁଇଁ ଏଥିରେ ଲୁଣ, ହଳଦୀ ଦେଇକିରି ତାହାକେ ଭଲ ଭାବରେ ଗୁଳେଇ ନେମି। ଯଦି ଆପଣଙ୍କର ମାଛ ଯଦି ସ୍ମେଲ୍ ହେଉଥିବା ବୋଲେ ସେଥିରେ ସୋରିଷ ତେଲ ଆଉ ଲେସୁନ ଟିକେ ଠେସିକିରି ଦେଇଦେଲେ କି ତାର ଅଇଁସା ସ୍ମେଲ୍ଟା କମି ଯାଏସି। ମତେ ଇ ମାଛ ହେନ୍ତା କିଛି ସ୍ମେଲ୍ ନି ହଉଥାଏ, ତ ମୁଇଁ ଖାଲି ନୁନ୍ ହଳଦୀ ଦେଇକିରି ତାହାକେ ଭାଜିଦେମି। ତ ଏଇଟା ମାଛ ବେସାର ହବା, ତ ସେଥିର୍ ଲାଗି ଆମେ ସେଥିରେ ସୋରିଷ, ଜିରା, ଲେସୁନ ଆଉ ଶୁଖା ମିର୍ଚା, ଅଦା ତାହାକେ ଦେଇକିରି ଭଲ ଭାବେ ଗ୍ରାଇଣ୍ଡିଙ୍ଗ କରିନେମା। ଏବେ ତାୱାରେ 2 ଚାମଚ ସୋରିଷ ତେଲ ଦେଇକିରି ମାଛମାନେ ସବୁ ଭଲ ଭାବରେ ଭାଜି ନେମା। ଆପଣ ଆପଣଙ୍କର ପସନ୍ଦର ହିସାବରେ ଆପଣ ଛାଣି ବି ପାରବେ ୟା ଫିର୍ ଭାଜି ବି ପାରବେ। ମାଛ ଭଜା ରେଡି ହେଇଗଲାନ। ଏବେ ଆମେ ଯିମା ଆମର୍ ନେକ୍ସଟ ପ୍ରୋସିଜର୍କେ। ତ କଢ଼େଇରେ ଆମେ 2 ଚାମଚ ସୋରିଷ ତେଲ ଗରମ କରିକି ସେଥିରେ 1 ଚାମଚ ଜିରା ଆଉ ଗୋଟେ ପିଆଜକେ କାଟିକିରି ଭଲ ଭାବରେ ଭାଜି ନେମା। ପିଆଜକେ ଭାଜି ହେଇସାରିଲା ପରେ ସେଥିରେ ଆମେ କଞ୍ଚା ମିର୍ଚା, ଟମାଟୋ ଆଉ ଆମେ ଆଗରୁ ଯେନ୍ ବାଟିକିରି ରଖିଥିଲା ବେସାର, ସେଟାକେ ବି ଦେଇଦେମା। ସାଙ୍ଗମାନେ, ଟମାଟୋଟା ଯଦି ମେଲ୍ଟ ହେଇଗଲା ସେଥିରେ ଆଉ ବେସାର ସାଙ୍ଗରେ ଯଦି ମେଲ୍ଟ ହେଇଗଲା ନା, ତ ଜାଣବେ ଯେ ଆମର ବେସାର ରେଡି ହେଇଗଲା। ତ ସେଥିରେ ଆମେ ଅଳ୍ପ ଭାବରେ ପାନି ଦେଇକିରି ତାହାକେ ଫୁଟେଇ ଦେମା ଭଲ ଭାବରେ। ତ ବେସାର ଫୁଟି ସାରିଲା ପରେ ସେଥିରେ ଆମେ ଗରମ ମସଲା ଗୁଣ୍ଡ, କସ୍ତୁରୀ ମେଥି, ଆଗରୁ ତ ଆମେ ମାଛ ଭାଜିଲା ବେଲେ ଦେଇଥିଲା ଲୁଣ ଟିକେ ଆର ହଳଦୀ ଟିକେ ଦେଇକିରି ତାହାକେ ଭାଜିଥିଲା। ତ ଏଥିରେ ଆମେ କମ୍ ମାତ୍ରାରେ ଦେମା, ଲୁଣ ଆଉ ହଳଦୀକେ କମ୍ ମାତ୍ରାରେ ଦେବାକେ ପଡ଼ବା। ବେସାରକେ ଭଲ ଭାବରେ ଫୁଟେଇକିରି ସେଥିରେ ଆମ୍ବୁଲ, ଯେନ୍ଟାକି ଆମ୍ବୁଲ ମାଛ ବେସାରର ନା ଟେଷ୍ଟକେ ଦୁଇ ଗୁଣା ବଢ଼େଇ ଦେସି। ତ ଦୁଇଟା ଆମ୍ବୁଲ ଦେମା ଆଉ ସେଥିରେ ଧନିଆ ପତ୍ର ଦେଇକିରି ଯାହା ସବୁ ମାଛ ଭାଜିକି ରଖିଥିଲା ସେଥିରେ ଦେଇଦେମା। ସାଙ୍ଗମାନେ, ଇଟାକେ ଆମେ ଚାହିଁଲେ ଗରମ ଭାତ, ପଖାଳ ଭାତ ଦୁହିଥିରେ ଖାଇପାରମା। 10 ମିନିଟ୍ ତାହାକେ ପୁଣି ଥରେ ଭଲ ଭାବେ ଫୁଟେଇ ସାରିଲା ପରେ ମାଛ ବେସାରଟା ରେଡି ହେଇଯିବା। ତ ଆପଣଙ୍କୁ କେନ୍ତା ଲାଗଲା ଭିଡିଓଟା, ମତେ କମେଣ୍ଟରେ ନିଶ୍ଚୟ ଜଣାବେ ଆଉ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିନେବେ। ରହୁଛେ, ଧନ୍ୟବାଦ।